ହଏ ଗୋ ମୀରାର ବାପା, ଶୁନୁଛ କାଁ? ହଁ। ପଞ୍ଚାୟତରେ ଚାଉଲ ଦଉଛେ ଗୋ। କାଁ ହେଲା? ପଞ୍ଚାୟତରେ ଚାଉଲ ଦଉଛେ। ଯେ ମୁଇଁ କାଁ କରମି? ସେ ନରେଶକେ ଦେଇ ଦେଇଛେଁ ଗୋ ଚାଉଲ କାର୍ଡ। ଲଗେଇ ଦେଇଥିବା। ଯ ଟିକେ ଯ, ଚାଉଲ ଧରିକିରି ଆସବ ଯ। ତୁଇ ଯିବୁ ରେ, ମୋର୍ କାମ ଅଛେ ଆଜି। ରାଇସ୍ ମିଲ୍ରେ ଗାଡ଼ି ଲାଗିଛେ, ଧାନ କାଁ ବୋଇଲ? ମୁଇଁ ଯିମି ଚାଉଲ ନେଇ। ହଁ। କେନ୍ତା ଲାଗୁଛେ କି ନି ତମକୁ? ଏ ଲକ୍ଷ୍ମୀ ବସ୍ରେ ଯିବୁ ହେଲା। ଇ ଗାଡ଼ି କାଁଥି ଲାଗି ଅଛେ ସେ? ଇ ଗାଡ଼ିରେ ଯାଉନି କାଁ, ଯ। ଓ, ଗାଡ଼ିରେ ଚାଉଲ ନେଇ ଯିମି, ଆଁ? ଆରେ ଗାଡ଼ି ଜୁହ୍ନା ହେଇଗଲେ? ଇଏ ବେଟା ଖାଲି ଧୁଉଥିବାର ଧୁଉଥିବ ନ କାଁ ତମେ? ଇଏ ମୋର୍ ଶ୍ୱଶୁର କେଡ଼େ ଦୁଖେ ଯୌତୁକ ଆଡ଼େ ଦେଇଛେ, ଜୁହ୍ନା ହେଇଗଲେ ମୁଇଁ କାଁ ବୋଲି ମୁହଁ ଦେଖାମି? ମୋର୍ ବୁଆ ମତେ ଦେଇଛେ କି ତମକୁ ଦେଇଛେ? ତୋତେ ବିହା ହେଲି ବୋଲି ତୋର୍ ବୁଆ ଦେଇଛେ, କାନ ହେନ୍ତି ଦେଇଥିତା ମତେ? ହଁ? ପଲା ତୁଇ ହାଡ଼େ। ଇ ଆଇଛେ ଗାଡ଼ି। ଯ ଗୋ ଯ, ଟିକେ ଧରିକିରି ଆସବ। ଗାଡ଼ିରେ ଚାଉଲ ନେଇ ଯିମି ବୋଲି ବୁଆ, ମୋର୍ ଲକ୍ଷ୍ମୀ ଭଲିଆ ଗାଡ଼ି, ମୋର୍ ଶ୍ୱଶୁରକେ ମୁଇଁ କାଁ ବୋଲି ମୁହଁ ଦେଖାମି? ଯା, ଯା, ପଲା ତୁଇ ଯିବୁ, ଲକ୍ଷ୍ମୀ ବସ୍ରେ ଯିବୁ, ଚାଉଲ ଆନବୁ ତ ଆନବୁ, ନାହେଲେ ତୁଇ ଥା। ଖାଲି ଧୁଉଥ ଆର୍ ଗାଡ଼ିକେ ଥୁଉଥ ହେଲା। କିଛି କାମ ଧନ୍ଦା ନି, ଜାଣା ବି କହବ କି ନି ଉଲ୍ଟା ଜବାବ ଦଉଛନ୍। ଥ। ମତେ ଜବାବ ଦଉଛେ। ଚିପ୍ ତ ରେ, ମୋର୍ ମୁଡ୍ ଟିକେ ଚେଉଁଛେ। ଓହୋ, ତମେ ତ ମଦ ମୁଦା ପିଉଛ କାଏଁ ସେ? ମଦ ନାଇଁ ପିଅ ବୋଲେ ମାଂସ ଖା ମୋର୍ କଥା। ଏ ଧାନ ଚାଉଲ ଦାଇ କରି ଆଇଲା ବେଲକେ ଉର୍ଘା ଲାଗୁଛେ, କିନ୍ତୁ ମଦ ଟିକେ ପିଇଲେ ଶୁଇବାର୍ ଲାଗି ଭଲ୍ ଲାଗ୍ସି ବୋଲେ ହେଥିଲୁ ପିଇ ନଉଛୁ ଟିକେ ଟିକେ। ରନ୍ଧା ମଦ ପିଉଛ, ଦେଖୁଛ ତମେ, ହେନ୍ତା କାମ କରସ। ପିସ୍, ପିସ୍। ତାଲୁ ଫାଲୁ ପିସ୍ ତ। କାଲି କାହିଁ ଯାଇଥିଲ ହେଟା ହେତେ ବେଲେ? କାହିଁ, ମଦ ପିଇ ଯାଇଥିନି? ସବୁବେଲେ ଖାଲି ମଦ ପିଉଛ ନା, କେନୁ କେନୁ ପଇସା ପାଉଛ ତୁମେ? ଯା ତୁ ହେ ଧନ୍ଦା ଯା ତୁ ବୋଲେ ଜାନ ଦୋ। ଘରେ ଶୁଇ ନେଇ ଯେ, ଇ ତୋର କେତେ କେନ୍ କଲା, କାଣା କଲା, ଇ ପଦ ପିସ୍ ପିସ୍ ବୋଲେ ନା ନିକଲ ହାଡ଼େ ତୁଇ। ମୋର୍ ମା ଘରେ ମୁଇଁ ଧାନ୍ ନାଇଁ ଦେଇ, ଆର୍ ତମର୍ ଘରେ ମୁଇଁ ଧାନ୍ ଦାଉଛେଁ। ଖାଇବୁ ତୁଇ ନାଇଁ ନେ, କେନୁ ପଡ଼ବା ଆଜି। ମୁଇଁ ଜାନିଥିଲେ କାଇନ? ସବୁବେଲେ କହେସ। ମଦ ପିଉଛୁ, ମଦ ପିଉଛୁ ବୋଲି କହୁଛୁ, ପିସ୍ ସେ ମୁଡ୍, ନାହେଲେ ହାଡ଼େ ନିକଲ। ବେକାର ଟିକେ ଯା। କେନ୍ କେନୁ ଖାଲି ପଇସା ପାଉଛନ୍ ଯେ। ଓ ପୁଅ ଗଏନୁ, କାହିଁ ଯାଉଛୁ ବୋ? କାଁ ହେଲା ବାପା? ଓ ପୁଅ ଗଏନୁ। ହଁ। ଆଜି କାଁ ବାର ବୋ? ବାପା, ଆଜି ରବିବାର ଗୋ। ହବ, ଇ ରବିବାର ଦିନେ ତୁଇ ପଢ଼ି ଯାଉଛୁ? କଚରା ତୋର ଇଟା, ଇ ରବିବାର ଦିନେ ତୁଇ ପଢ଼ି ଯାଉଛୁ? ନାଇଁ, ଆମର ହେନ ପ୍ରତିଯୋଗିତା ଅଛେ ସ୍କୁଲରେ ତ। ଏ ବୁଆ, ତୋର ଜାତି ଗତିକେ ଦେଖଲେ, ତୁଇ କାଁ ତୁଇ ଭାଗ ଭୁଗା ନେଇଛୁ କେଁ ବୋଲି? ହଁ, ହେଟା ଯେ ପ୍ରତିଯୋଗିତା ଅଛେ, ମୁଇଁ ଭାଗ ନେଇ। ଆଚ୍ଛା। ହବ, ତୁଇ ତ ଦବଡ଼ି ନାଇଁ ପାରୁ, କିଛି ନାଇଁ ପାରୁ, ତୁଇ କାଁ ହେଲା ଯେ ଭାଗ ନେଇ ଯାଉଛୁ କହ ତ? ଦବଡ଼ା ଦୁବଡ଼ିରେ ଭାଗ ନାଇଁ ନେଇ ଗୋ ବୁଆ, ମୁଇଁ ଡ୍ରଇଂରେ ଭାଗ ନେଇଛେଁ। ଡ୍ରଇଂ ବୋଲେ କାଣା ପିଟା ମରାରେ ନେଇଛୁ କାଁ ବୋ? ପିଟା ମରା ନୁହେଁ ଗୋ ବୁଆ। ହଁ। କଟା କୁଟି। ତୁଇ ବୋ କାହାକେ କାଟବୁ ବୋ? କାହାକେ କଟା କୁଟି ନୁହେଁ, ଚିତ୍ର କାଟମି। କାଣା କଟା କୁଟି କରୁଛୁ ବୋ? ହେ ଧାନ ହେଲେ କାଟି ଯାଏତୁ କି ନି କହ ତ? ଟାଇମ୍ ନାଇନ ଧାନ କାଟବାର୍ ଲାଗି, ମୋର୍ ପଢ଼ାପୁଢ଼ି କାମ ଅଛେ। ହବ, ତୋର୍ ତ ଯଦି ପଢ଼ବାର୍ ଅଛେ, ତୁଇ ଏତ୍କି ସକାଲୁ କାଁ କରି ଯାଉଛୁ? ମୁଇଁ ଚିତ୍ର କାଟି ଯାଉଛେଁ। କାଣା କାଣା କାଟି ଜାନିଛୁ ବୋ, କାଟ ତ ଦେଖମା। ଦେଖ, ସୁଭାଷ ଚନ୍ଦ୍ର ବୋଷ କାଟି ଜାନିଛେଁ, ହଁ। ମହାତ୍ମା ଗାନ୍ଧୀ କାଟି ଜାନିଛେଁ, ବାଘ ଭାଲୁ କଟିଆ କାଟି ଜାନିଛେଁ, ଜିଅନ୍ତା ମୁନୁଷକେ ବି ମୁଇଁ କାଟି ଜାନିଛେଁ। ଏ ବାବା, ଜିଅନ୍ତା ମୁନୁଷ ବି କାଟି ଜାନିଛୁ? ପୁରା ଥୁଇ ଦେସି ଗୁଟା ଗୁଟା। କାଟ ତିନେ ମତେ ଖା ଦେଖମି। ବସ। ଏନ୍ତା କରି ଆଖିକେ ଆଗକେ ବାହାର କର। ପୁରା ଏନ୍ତି। ହଁ। ବାପା, ଇ ତୁମର ଦାଁତ ଝଡ଼ି ଯାଇଛେ ଯେ ଫୁପଲା ଲେଖେନ୍ ଦିଶୁଛ। ଇଟା ବେହେରେନ୍ ବୁଢ଼ୀର ଶିକାର ଖାଇକରି ଦାଁତ ପଡ଼ି ଯାଇଛି। ନାଇଁ ରେ ପୁ, ତୋର୍ ବୁଆ ଠକୁଛି। ମଦ ପିଇକରି ଆଇଥିଲେ ଯେ କିନି, ସେନ ଲାତେ ମାଇଲି ଇମାନକୁ, ସେଥିର୍ ଲାଗି ଦାଁତ ଭାଙ୍ଗି ଯାଇଛି। ଆରେ ସବୁ କଥା ଇନେ କହୁଛୁ, ତୁଇ ନିଶା ମତେ କରିଦଉଛେ ନା ରେ। ପର ସବୁବେଲେ ମତେ ଏନ୍ତା ଗାଲି କରସନ୍ ଇ ଲୋକଟା। ତୁ କଚଡ଼ାଇ ନେମି ଝିଲ ଟିକା କର ନା। ଚାଲ ସେନ ମୋର୍ ମା କେ ଘରକେ ନେଇ ଛାଡ଼ ମତେ। ଚାଲ। ଚାଲ, ନେଇ ଛାଡ଼ ମତେ। ମୁଇଁ ନାଇଁ ରହେନ। ଏ ପୁ, ମୁଇଁ ଯାଉଛେନ ଘରକେ। ଯା ହେ ଗୋପାଲ ନ ତିନେ ରହେବୁ। 10 ବରଷ ହେଲାନ ତାର କନିଆ ମଲାନ ହେଲ। ରାନ୍ଧି କରି ଦେବୁ ଖାଇବା ଯା। ତାକେ ଯା। ଇନ୍ତା ଗାଲି ଦବ ବୋଲେ ମୁଇଁ ପଲଉଛେଁ, ତୁମର ଚିତ୍ର ଚିତ୍ରା ନାଇଁ କାଟେ ମୁଇଁ। ଏ ପୁଅ ଗଏନୁ। ହାଁ? ଆର୍ ନାଇଁ ଲଗାଲୁଗି କରବ, କାଟ, କାଟ, କାଟ। ହେଲା? ହଁ। କାଟି ଦେ, କାଟି ଦେ, ଆର୍ ଲଗାଲୁଗି ନାଇଁ ହୋ। ବାବୁ ଶୁନ୍ ତ, ସବୁଦିନେ ତୋର୍ ବୁଆ ସାଙ୍ଗେ ଏନ୍ତା ମାର୍ ଲଢୁସୁଁ, ତୁଇ ନାଇଁ ଥିଲା ବେଲକେ, ଜାନିଛୁ? ହଁ, ହଁ, ତୁଇ ମୁଇଁ ଚିତ୍ର କାଟୁଛେଁ। ବାବା, ଦାଁତ ଟିକେ ଦେଖ। समझ रहे हो ना? लेकिन एक सेकंड। ଆଁଖି ଟିକେ ବଡ଼ ବଡ଼ କର। ନାକ୍ ଟିକେ ପୁଲା କର। ଏ ଦେଖ ବାପା, କେନ୍ତା କାଟିଛେଁ ଦେଖ। ଥୁଇ ଦେଇଛେଁ ପୁରା। ଅବେ ଇଟା ଚିତ୍ର ଫେର୍ କାଟମି ବୋଲିଛୁ ଆର୍ ଇଟା କାଟିଛୁ। ହଁ। ହେଁ? ଗୁଟେ ଅପସନିଆଟାକେ କାଟି ଯାଇଛୁ ତୁଇ। ଆର୍ ତମେ କେନ ସୁନ୍ଦର ଦିଶୁଛ? ଅବେ ଛୁଆ ବେଲୁ ମୁଇଁ ହ୍ୟାଣ୍ଡସମ୍ ନାଇଁ ଜାନି। ଏଟା ତ କାଟିଛେଁ ଦେଖ। ମୁଇଁ ଯେନ୍ ଦିନେ ଜନମ୍ ହେଲି ଜାନିଛୁ କେଁ? ହଁ? ଯେନ୍ ଦିନେ ଜନମ୍ ହେଲି ମତେ ଆଇସିୟୁରେ ରଖିଥିଲେ। ଆଇସିୟୁରେ? ହଁ, ଛୁଆ ବେଲେ ମୁଇଁ ଶୁନି ନାଇଁ ପାରୁଥାଏଁ ଯେ ଆଇସିୟୁରେ ରଖିଥିଲେ। ହଁ, ହଁ, ହଁ। ଆର୍ 25ଟା ମାଝି ମତେ ଭଲ୍ ପାଉଥିଲେ, ଜାନିଛୁ କେଁ? ହଁ। ଆର୍ ତୁଇ ଇଟା ମତେ କାଟିଛୁ କେଁ ବୋ? ହେଁ? ଇଟା କାଟିଛୁ? ଉଠ ତ ପଳା ରେ ତୁଇ, ହଁ ରେ। ଓ, କଟି ଯାଉଛେ। ତୁଇ ବି, ତୁଇ ବି। ଏ ବାବା। ଆରେ ଗଜା ବୈଶ୍ୟା, ମୋର୍ ପୁକେ ଆର୍ ମତେ ପିଟି ଦଉଛୁ? କେନ୍ତା ଚିତ୍ର କାଟିଛେ ଦେଖୁନ୍ ତ। ଦେଖ, ଛୁଆ ବେଲୁ ହ୍ୟାଣ୍ଡସମ୍ କେ ଇଟା କେନ୍ତା କାଟିଛେ ଦେଖ। ହଁ ଗୋ, ମୋର୍ ପୁ ତ ଭଲ୍ କାଟିଛେ। ଆ ଦେଖ ତ। ଇଟା କାଟି ରେ, ଛୁଆ ବେଲୁ କେନ୍ତା ଦିଶୁଛେ। ଏ କୁଲଟିଆ ଟିଭି ହଉ। ଏ କୁଲଟିଆ ହଉ। ପଲା ତୁଇ ଲୋକ, ଯୋ ଗୋପାଲ କେ ତୁଇ ବାପ ବୋଲବୁ ଯା। ଆର୍ ତୁଇ ଗୋପାଲ ନେ ରହେବୁ ଯା। ଆର୍ ଆଇବୁ ନେ। ଗଜା ବୈଶ୍ୟା, କେନ୍ତା ହଉଛେ ରେ ଗଜା ବୈଶ୍ୟା? ଏ ଗୋ ବୁଆରୀ, ତୁମେ କାଁ ହେଲା ଯେ ତୁମେ ସବୁବେଲେ ଲାଗୁଛେ କାଁ, ତୁମକୁ କେତେ ଛି ଛି ତ କରୁଛନ୍? ଏ ଗୋ, ଜୁହାର କରୁଛେଁ। ହଁ, ଭଗବାନ ମଙ୍ଗଳ କରୁନ୍, ଖୁସିରେ ରହ। କାଁ ହେଲା ଯେ ସବୁବେଲେ ଲାଗୁଛ? ହୋ, ଦେଖ ତ। କାଁ ହେଲା ଯେ ଲାଗୁଛ ସବୁବେଲେ? କେଡ଼େ ହ୍ୟାଣ୍ଡସମ୍ ପିଲା କେନ୍ତା କାଟୁଛନ୍ ଦେଖ ତ, ଏଟା ଲୁକ ଦେଖିଲେ ତମର ଲେଖାନ୍ ତ ପୁରା ଡିଟୋ ହେନ୍ତା ଦିଶୁଛେ। ଇଟା ତ ମାଙ୍ଗନି ବାଗିର ଦିଶୁଛେ ହୋ। ମାଙ୍ଗନି ଲେଖାନ୍ ଦିଶୁଛେ, କିନ୍ତୁ ତମର ଚେହେରା ତ ଏଟା ପୁରା ଅଛେ ଏଥିରେ। ଦେଖ ତୁମେ ହେଟା। ତୁମର ଚେହେରା ଏ ଫଟୋରେ ପୁରା ଅଛେ, ପୁରା ଡିଟୋ ସେନ୍ତା ଦିଶୁଛେ। ମୋର୍ ପୁ ଭଲ୍ କାଟିଛେ କି ନି ଗୋ ଦେଖ। ଭଲ୍, ଭଲ୍ କାଟିଛେ ଗୋ। ବାବୁ ଭଲ୍ କାଟିଛେ। ଯାଅ, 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 ଆମେ ନାଇଁ ରହୁଁ। ହଁ, କାଁ ହେଲା ଯେ ତୁମେ ସବୁବେଲେ ଗାଲି ଝାମେଲା ଲାଗୁଛ? କାଣା କହବ ଭାଇ, ମାନେ ମୋର୍ ମୁଡ୍ ଖରାପ କରିଦେଲେ ନ ହୋ। ବୋଲେ କେନ୍ ଆଡ଼େ ସେ ବାହାରି ପଡ଼ଲ? ତମର ଆଡ଼େ ଆଇଲି, ସେ ହାରଭେଷ୍ଟର ଗାଡ଼ି ଲାଗିଛେ, ଧାନ ଧୁନି ଦୁଆବ କାଁ ବୋଲିକି। ହଁ, ଠିକ୍ କହଲ, ଆମର୍ ରୁଗଡ଼ି ବନ୍ଧ ହାରୁ ଅଧା ଏକର ରହି ଯାଇଛେ। ହଁ, 3200 ଲେଖାନ୍ ନଉଛେ ତ, ହେଥିର୍ ଲାଗି ଏଟା କହିଦେସି ବୋଲେ, ଟ୍ରାକ୍ଟର ଭଡ଼ା ଭୁଡ଼ି ସବୁ ଧରିକି। ସବୁ ଘରକେ ପକେଇଦବ। ହଁ, ଘରକେ ପକେଇଦବ। ବୋଲେ ଠିକ୍ ଅଛେ, ଚାଲ ଦିନେ ଆମେ କଥା ହେଇକରି ଯାଉଛୁ। ଠିକ୍ ଅଛେ। ହଁ। ଆରେ ଗାଲି ଝାମେଲା ନାଇଁ ଲାଗବ। ଆର୍ କାଣା କହେବ, କିଛି ନାଇଁ। ତା ମାନେ ବୁଝଲ କାଁ, ମୁଡ ଖରାପ। ଦେଖ, ହେନେ ଧାନ ଦୁଆମା ସବୁ କରା, ମଦ ମୁଦା ଟିକେ ପିଇଲେ, ଇ ଗଏନୁର ମା, ଇ ଯେତେଟେ ରାଗ ହଉଛେ କି ନି, ଇ ଗୋପାଲ ନେ ରହେବା କାଁ ସେ? ଯେ ଦିନର ବେଲି ପିଆ ପୁଇ ନାଇଁ କର ତ, ତୁମେ ରାତ ହେଲେ ଟିକେ ଆନିକରି ପିଇ ତ। କାଁ କରବ ଭାଇ, ହେନୁ ଧାନ ବୋହିବ, ସବୁ କରବ, ହେଁ? ମଦ ଟିକେ ନାଇଁ ପିଇଲେ ଦେଖୁଛ ତ ଆଜିକାଲି। ହଁ ଯେ, ଦିନର ବେଲି ଟିକେ ମାନିକି ରହତ ବୋଲେ ଭଲ୍ ପଡ଼ତା। ହଁ, ବୋଲେ ଠିକ୍ ଅଛେ, ଚାଲ ଦିନେ ଭାଇ, ମୁଇଁ ଯାଉଛେଁ। ଠିକ୍ ଅଛେ। ହଁ, ଚାଲ। ହଁ, ହଁ। ଓ ଦାଦା, ଟିକେ ଆସ ତ, ଆସ ତ। ସେ ମକ ଭୁଇ ଘର, ତାକର୍ ଘର କେନେ ହୋ? କାଁ ହେଲା କି? ତାକର୍ ଲାଗି ଟିକେ ପାର୍ସଲ ଟେ ଆଇଛେ। ମୁଇଁ ହୋ ତାକର୍। ତମେ କେଁ? ହଁ। ହେନ୍ତା କେଁ? ଏଟା 400 ଟଙ୍କା। କେତେ ଟଙ୍କା? 400 ହୋ। ହଁ, ଇଟା ଗୁଟେ 400 ଟଙ୍କା ହୋ, ଟଙ୍କା 200 ନେବ। ନାଇଁ ହେଇପାରେ ହେଟା ହୋ। ହାଁ? ତମେ ବଜାରରୁ ଘିନିକରି ଆନି ପାରବ ପଛେ, ଆମର ଅନଲାଇନ୍ ମଗାଲାଟା ନାଇଁ ହୁଏ। ଟଙ୍କା 150 ନେବ ସେନେ? ନାଇଁ ହେଇପାରେ। ଟଙ୍କା 100ଟା ନେବ ସେନେ? ଓ ଦାଦା, ଏଇଟା ଅନଲାଇନ୍ ସାମାନ ହୋ, ଯେତ୍କି ରେଟ୍ ଅଛେ ହେତ୍କି ଦେବ। ଏଇଟା କାଣା ବଜାର କଲ ଯେ ମୁଲେଇ କରି ଆନବ କାଁ? ହଁ, ଠିକ୍ ଅଛେ, ସେନେ ଟଙ୍କା 50ଟା ନେବ। ଦାଦା, ତମେ ପାଗଲ ପୁଗାଲ ଟେ କାଁ ହୋ? ଇଏ, କାହାକେ ତୁଇ ପାଗଲ ବୋଲୁଛୁ ବୋ? କାହାକେ ପାଗଲ ବୋଲୁଛୁ? ଇବା କାଁ ହେଲା ଗୋ, କାଁ ହେଲା? ଇବା କାଁ ହେଲା? କାଁ ହେଲା? ପାଗଲ ବୋଲୁଛେ ମତେ। ଦେଖୁନ୍ ମ୍ୟାଡ଼ାମ। ପାଗଲ ବୋଲୁଛେ ମତେ। କାଁ ହେଲା, କାଁ ହେଲା, କାଁ ହେଲା ପିଟୁଛ ତମେ? ପଚରା ତ କାଁ ହେଲା? କାଁ ହେଲା ଭାଇ? ଦେଖୁନ୍ ମ୍ୟାଡ଼ାମ, ତମେ ଯେନ୍ ପାର୍ସଲ ଅର୍ଡର କରିଥିଲ, ସେଟା ହଉଛେ 400 ଟଙ୍କା ପଡୁଛେ। ଆଉ ତମର ହଜବେଣ୍ଡ 50 ଟଙ୍କାରେ ମତେ ମୁଲଉଛନ୍। ମୁଇଁ ପାଗଲ କହିଲି ଯେ କାଁ ଭଲ୍ କହିଲି ଗୋ? ପାଗଲ ଟେ କାଁ ଗୋ ତମେ? ଇଏ, ତୁଇ ବି ମତେ ପାଗଲ ମାରମି ଯେ କିନି। ତମେ କିଛି ନାଇଁ ଜାନି ହେଲା, ଏ ଅନଲାଇନ ସାମାନ କିନି ଯେତେ ରେଟ୍ ଲଖା ହେଇଥିସି ହେତେ ନ ଦିଆ ହେସି। ମ୍ୟାଡ଼ାମ, 400 ଟଙ୍କା ଦିଅନ୍ ଆର୍ ପାର୍ସଲ ନିଅନ୍, ମୁଇଁ ପଲଉଛେଁ। ଇମାନଙ୍କର କଥା ନାଇଁ ଶୁନବ, ନିଅ ଭାଇ ନିଅ। ପାଗଲ ପୁଗଲି ହେଇଗଲନ କାଁ? ମତେ ପାଗଲ। ମ୍ୟାଡ଼ାମ, ଏରେ ଧର, 100 ଟଙ୍କା ଧର। ଆଉ ଟିକେ ଦାଦା, ଟିକେ ସାଇଡ୍ ହୋ। କେନ୍ତା କଥା ସବ୍ କରାକେ ପିଟି ମରୁଛେ ଯେ। ଚାଲ। ପାଗଲ ନା ହେଲା ବୋଲେ ମୁଇଁ କେଡ଼େ ଖରାପ ତ ନାଇଁ ହେଲା କି ନା? ଚାଲ। ଇବା ପାଗଲ ଟେ କାଁ ତମେ, ଚାଲ। ମତେ ନା ପାଗଲ ବୋଲି କାଁ ରେ? କେଡ଼େ ଖରାପ। କାଁ ହଉଛ ଗୋ ତମେ? କହେଲେ ନି ମାନବା, ଚାଲ ଘରକେ ଚାଲ। ଚାଲ, ଚାଲ। କେନ୍ତା ନା ଗୁଟେ ତମେ ଚାଲ ବୋଇଲେ ନାଇଁ ମାନବାର ଯେ। ଚାଲ। ଆର୍ ତମର୍ ଗାଁ କେଭେ ନାଇଁ ଆସେଁ ଗୋ। ତାର୍ ସାଙ୍ଗେ ପରେ ତାର୍ ସାଙ୍ଗେ। ଆର୍ ପାର୍ସଲ କାମ ବି ଛାଡ଼ି ଦେମି, ଆର୍ ନାଇଁ କରେଁ ବୁଆ। ଯେନ୍ତା ଲାଗେ। କେନ୍ତା ନି ମାନବାର ହବ ଭାଇ? ମାର୍ ଖାଉଛେ ତ ଭଲ ଯାତୁ ବୋଲେ। ତମର୍ ଗାଁ ଆର୍ କେଭେ ନାଇଁ ଆସେଁ ଗୋ। ଆର୍ ଇ ପାର୍ସଲ କାମ ବି ଛାଡ଼ି ଦେମି। ଆଗୋ ମା, ଏନ୍ତା ମାର୍ ମୁଇଁ କେଭେ ନାଇଁ ଦେଖି। ବାବା, ନାଇଁ ପିଟ ଗୋ, ଆରୁ ତମେ ଚାଲ। ପାଗଲ। କେନ୍ତା ମନୁଷ୍ୟ ଯେ କିଏ ଜାନେ ବାବୁ। ହଁ, ସେ ତାମାନେ ଖଟି ଖଟି ମରି ଯିମି ବୋ। ବୁଝିଲୁ, ହଁ? ଅବୋ ଗଏନୁ, ଏ ପୁଅ ଗଏନୁ, ଅବୋ ଗଏନୁ, ଚାଲ୍ ଖା ଭରା ଖା ଫିରି ଯିମା। କେନ୍ କେ? ବାହାଲି ବନ୍ଧ ନିକେ। ନାଇଁ ଯାଇ ପାରେ ବାବା, ମୋର୍ ପଢ଼ବାର୍ ଅଛେ ବୋ। ଅବୋ ପଢ଼ବୁ ଯେ ଭିରି ନେଇ ଥି ତାର୍ ପଲେଇ ଆଇଛୁ ତୁଇ କି ନି କହ। ନାଇଁ, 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 ମୋର୍ ଏକ୍ଜାମ ଅଛେ, ପଢ଼ବାର୍ ଅଛେ, ଫେଲ୍ ହେଇଯିମି। ତୁମର ଲାଗି ମୂର୍ଖ ହେମି କାଁ ମୁଇଁ? ଯା ଦିନେ ଗଜାନନ କେ ଖା କହିନୁ ଗାଡ଼ି ଆନବା, ଆମେ ଭିରୁଛୁ। ତୁମେ ଯୋ କହେବ, ମତେ ନା କହ, କାମ କୁମି ମତେ ନା କହ, ତ ମୋର୍ ପଢ଼ବାର୍ ଅଛେ, ମୋର୍ ସେମିଷ୍ଟାର ଦେବାର୍ ଅଛେ। ତ ବଲ। ଓ, ଯେତେ ସେମିଷ୍ଟାର ଦଉଛୁ ଯେ ଖାଇବାରଟା ବୋଲେ ଥାଲିର୍ ଉପରେ କିନି। ମୋର୍ କାମ ଅଛେ, ତୁମେ ଯାଅ। ଯାଉଛୁ ତିନେ, ପଢ଼ି ଯାଇଥିବୁ ତ ଯାଇଥିବୁ, ନା ହେଲେ ଆଜି ତୋର କାଟି ଛଡ଼ାମି ସୁର ପାଇଥା, ହେଲା? ଯାଅ, ବାନ୍ଧବ ଯାଅ ତୁମେ, କଥା ଡିଷ୍ଟର୍ବ କରି। ନା ହୋ ଗଇନୁ, କାଁ କରୁଛ ତମେ ଇଟା ଇନେ? ଏ ସେ ଏକ୍ଜାମ ଅଛେ କି ନାଇଁ ବହୁ, ଏଇଟା ଟିକେ ପାଠ ଯେ, ଗୁଟେ କଥାଟେ କହେମି ତମକୁ। କାଁ କଥା? ଚାଲ ତ ଚାଲ, ହେ ପଞ୍ଚାୟତ କେ ଟିକେ ଚାଉଲ ଆନିଯିମା, ଚାଲ। ନାଇଁ ବହୁ, ମୋର୍ ଏକ୍ଜାମ ଅଛେ, ମୁଇଁ ପଢ଼ଲେ ଯାଇ ନାଇଁ ଯାଇପାରେ ମୁଇଁ। ହୋ, ଆସଲେ ପଢ଼ଲେ ଟିକେ ନାଇଁ ହୁଏ? ଯେ ଡୁଡୁ କେ କହ ତ କିନି ଯାତା। କେନ୍ କେ ଫେର୍ ସେ ଡୁଡୁ କେ ଖୁଜି ଯିମି କହ ତ? ଏ, କରାର ଦୁକାନେ ଥିବା। ମୁଇଁ ନାଇଁ ଯାଏ ହାଡ଼େ। ଚାଲ, ଚାଲ, ତମେ ଟିକେ ଚାଲ। ନାଇଁ ବହୁ, ଶୁନ ତ, ମୋର୍ ଏକ୍ଜାମ ଅଛେ ଫାର୍ଷ୍ଟ ହଏ ହୋ, ତମର ଦାଦାଙ୍କୁ କହେନି ଯେ, ତମର ଦାଦା ତ ହେ ରାଇସ୍ ମିଲ୍ କେ କାମ କରି ଗଲେ। ମତେ ଫେର୍ ଲକ୍ଷ୍ମୀ ବସ୍ ରେ ଯା ବୋଇଲେ, କେନ୍ତା କରି ଯିମି କହ ତ? ଚାଲ, ଚାଲ, କେବେ କାଣା ତମକୁ କହେସି ନା କହ ତ ଟିକେ? ଯେ ଆମର ଗାଡ଼ି ନାଇଁ ନ, ଆମର ଗାଡ଼ି ତ ନେଇଛନ୍। ତମର ଗାଡ଼ି ନାଇଁ ନ ଯେ କାଁ ହେଲା? ଆମର ସ୍କୁଟି ଅଛେ, ତମର ଦାଦା ସ୍କୁଟି ନେଇକି ନାଇଁ ଯାଇ। ଖାଲି ଯେତେବେଳେ ଦେଖ ଧୁଉଛନ୍ ଆର୍ ଥୁଉଛନ୍ ଘରେ ଖାଲି। ଚାଲ, ଚାଲ, ଟିକେ ଚାଲ। ଓ, କେବେ ମୋର୍ ପଢ଼ବାର୍ ଥିଲା, ତୁମେ ଆସଲେ ପଢ଼ବ, ଆସଲେ ପଢ଼ବ, ଚାଲ। ତୁମେ ଡାକି ଆଇଛ ବୋଲି ଯାଉଛ, ବୁଝିଲ କି ନାଇଁ? ଅଲଗା କେବେ କାଣା ଡାକି ଆଇସି ନା, ହୋ, ଚାଲ, ଚାଲ। ଯାଉଛେ, ଯାଉଛେ, ଚାଲ, ଚାଲ। ମୋର୍ ପଢ଼ବାର୍ ଥିଲା, ବୁଝିଲ? କାଁ କରବ, ତମର ଦାଦାଙ୍କୁ କହେଲେ ଶୁନୁଛନ୍ କାଁ? ଯାଉଁ ଟିକେ, ଯାଉଁ ଟିକେ ଧରିକିରି ଆସମୁ, ଯାଉଁ। ଆସାଇନମେଣ୍ଟ ଲେଖବାର୍ ଥିଲା, ତୁମେ ବୋଲିକିରି ଆଇଛ। ଆସଲେ ଲେଖଲେ ନାଇଁ ହୁଏ? ଯୋ, ଯୋ, ଗାଡ଼ି ଚାବି ଆନ। ହଁ, ଆନଛେ, ଇନା ତ। ବସ୍ତା ବୁସ୍ତି ବି ଧରିକି ଆନ। ହଁ, ହଁ, ଠିକ୍ ଅଛେ। ଇନେ ଥୁଇ ଦେଇଛେଁ ତୋର୍ କାଁ ସେ। ବାହାରେ ଥୁଇ ଦେଇଥିନି, ଦେଖୁଛ? ଏତେ ଗାଡ଼ି ଚାବି ଧର। ଗାଡ଼ି କେନ ଅଛେ? ବାରିଆଡ଼େ ଅଛେ। ତମ ଦାଦା ଧୁଉଥିଲେ ହେନେ। କହେଲା କି। ଓ, ହେଟା ଦେ। ବାପରେ, ଗାଡ଼ି ଢାପି ଢୁପା କି ରଖିଛ। କାଣା କହେବ, ଯେତେ ଚିକନଉଛନ୍ ଆରୁ ଯେତେ ଢାପୁଛନ୍ ଯେ। ଗାଡ଼ି ଦେଖଲେ ତ ନୂଆ ଲେଖେନ୍ ଦିଶୁଛେ ଯେ, ମେସିନ୍ ମୁସିନ୍ କୁହି ଗଲାନ କାଁ ବୋଲୁଛେ। ଖାଲି ଦିଶୁଛେ ସୁନ୍ଦର ବହୁ ତମର ଗାଡ଼ି, ମେସିନ୍ ଜାମ୍ ହେଇଗଲାନ ତମର। କାଁ କହବ, ତମ ଦାଦାଙ୍କୁ ତ କହେଲେ ମାନନି, ଧୁଉଛନ୍ ନ ଖାଲି ଯେତେବେଲେ ଦେଖଲେ। ଉଠ। ଏବା ଦେଖିକିରି। ଦେଖିକିରି ପରେ। ବସ, ବସ, ବସ। ଷ୍ଟାଣ୍ଡ ମାର ତ ବୋଲେ। ହେ, ମରା ହେଲାନ, ତମର ଗାଡ଼ି ହେନ୍ତାଟା। ବସ। ବସ, ବସ, ଜଲଦି ବସ। ରହିଥ, ରହିଥ। ପଢ଼ଲେ ଯାଇକିରି। ହେଲା? ବସନି, ବସନି। କାର୍ଡ ଲଗା ହେଇଛେ ତ? ହଁ, ଲଗେଇ ଦେଇଛନ୍ ତ। ହେନକେ ଯାଇକି ରୁହା ନାଇଁ ପଡ଼େ ତ? ନାଇଁ, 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 ହଉ, ଚାଲ, ଚାଲ। ଏ ବାବୁ, ଘିଚୁଛେ ଗୋ ତମର ଗାଡ଼ି। ଗାଡ଼ି କେ କାଣା ଯେ କିଏ ଜାନିଛେ। ଏ ଭାଇ, ଇଟା ତ ତମର ଦାଦା 10 ଥର ଧୁଉଛନ୍ ଆର୍ 10 ଥର ଧୁଉଛନ୍। କାହିଁ ଟିକେ ଚାଲ ବଏଲେ କିନି। ଇ ବୁଆ, ମୋର୍ ଗାଡ଼ି କାହିଁ ଗଲା? ଓ ଭଞ୍ଜା, ଆଜି ତ ରାଗ ରାଗ ଲେଖାନ୍ ଜଣା ପଡୁଛ, କାଁ ହେଲା ଯେ? ବିଡ଼ି ଗୁଟେ ଦିଅ ତ ମାମୁ। ବିଡ଼ି ଗୁଟେ ନେବ? ହଁ, ଦିଅ, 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 ବିଡ଼ି ଦିଅ। ଧର। କାଁ ହେଲା ଭଞ୍ଜା, ରାଗ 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 ହଉଛ? ବୁଝିଲ ମାମୁ? ହଁ। ଘରେ ମୋର୍ ଗାଡ଼ି ନାଇଁନ। ହଁ। ଆର୍ ମୋର୍ ମାଝି ବି ଘରେ ନାଇଁନ। ଓ, ସେ ଗଏନୁ ସାଙ୍ଗେ ତ ବସିକିରି ଯାଉଥାନ ଗାଡ଼ିରେ, ଫେର୍ ଖନ୍ ଧରା ଧରିକିରି ପୁରା ହସି ହସି ଯାଉ। ମତେ ବି ଲାଜେ ନାଇଁ ହେଇ ସେମାନେ। ବୁଝିଲ କି ନି? ମାମୁ, ହଁ। ଗାଡ଼ି ନାଇଁନ ଘରେ। କି କାହିଁ ଯାଇଛନ୍ କାଁ ସେ? ଆଜି ଚାଉଲ୍ ଦଉଛେ ଯେ ହେଥିର୍ ଲାଗି ଯାଇଛନ୍ ଲେଖାନ୍ ଜଣା ପଡୁଛେ। ମୋର୍ ଗାଡ଼ିରେ ବସେଇକି ନେଇଯିବ ବୋଲ। ହଁ। ଇ କୁଡ଼ି ଦେଖି ତ ହେଲା। ହେତେ ଆର୍ ରାଗ୍ ରାଗ୍ କାଣା ହଉଛ, ମୁଇଁ ନିଜେ ଦେଖିଛେଁ, ବୁଝିଲ, ଖନ୍ ଧରା ଧରିକି ହସି ହସି ଯାଉଥାନ୍। ମୁଇଁ ପାଗଲ୍ ହେଲି ନ ମାମୁଁ? ଗାଡ଼ି ଚାବି ତ ମୁଇଁ ଲୁକେଇଥିଲି, ତୁଇ ଗାଡ଼ି ଚାବି କେନ୍ତି ପାଇଲୁ? ହେ ଫୁଲିରେ ରଖିଥିଲ ଯେ। ହବ? ଦାଦା। ମୁଇଁ ତ ମୋର୍ ଗାଡ଼ି କାହାରିକେ ଛିଁ ନାଇଁ ଦେସି, ଜାନିଛୁ କି ନି? ହଁ। କାହାକେ ପଚରେଇକିରି ମୋର୍ ଗାଡ଼ିରେ ବସ୍ଲୁ? ବହୁ ଘରେ ତ କହେଲେ। ଓ, ଇ କହିଦେଲା ଯେ ତୁଇ ଗାଡ଼ି ବସୁ, ହାଁ? ମୁଇଁ ପଢୁଥିଲି, ମୋ ଡାକିଲେ, ଘିଚି ଘିଚି ଆନଲେ। ତାପରେ ତୁଇ ମୋର୍ ଗାଡ଼ିରେ ବସିଥିବୁ, ମୁଇଁ ତୋର୍ ଗାଡ଼ିରେ କାଁ ବସି? ମୁଇଁ ତୁମର୍ କେନ୍ ଘରର୍ ସାମାନକେ ବସ୍ସି କାଁ କହ ତ? ବାକି ମୁଇଁ କହେନି ବୋଲସି। ମଝିରେ କଥା କହୁଛୁ? କିଏ କହେଲା ଯେ ମୋର୍ ଗାଡ଼ିରେ ତୁଇ ବସ୍ଲୁ? ବହୁ ଘରେ କହେଲେ। ଇଏ କହିଦେବା କି ତୁଇ ବସ୍ବୁ କାଁ ବୋ? ହାଁ? ମୋର୍ ଲକ୍ଷ୍ମୀ ଭଲିଆ ଗାଡ଼ିରେ ତୁଇ ବସିଦେବୁ, ହାଁ? ବସିଦେଲା ଯେ କାଁ ହେଲା? କିଏ କହେଲା ଯେ ତୁଇ ମୋର୍ ଗାଡ଼ିରେ ବସ୍ଲୁ ମତେ କହ? ବହୁ ଘରେ କହେଲେ, ମୁଇଁ ତ ପଢୁଥିଲି ଆର୍ ଏମାନେ ତ ଡାକିଲେ ମତେ। ବୋଇଲେ ହେ କହିଦେବା କି ତୁଇ ମୋର୍ ଗାଡ଼ିରେ ବସ୍ବୁ କାଁ ବୋ? ହାଁ? ହାଁ? ମୁଇଁ ତୁମର୍ ଗାଡ଼ିରେ ବସି? ତୁମର୍ ଘରର୍ କେନ୍ ସାମାନରେ ମୁଇଁ ବସି କାଁ? ନାଇଁ। ହାଁ? ହଏ ଗୋ, ତମେ ପାଗଲ ପୁଗଲା ହେଲନ କାଁ? ତୁଇ ମତେ ପାଗଲ ବୋଲୁଛୁ, ହାଁ? ମତେ ପାଗଲ ବୋଲୁଛୁ ତୁଇ? ଇଟା ଦେଖୁଛୁ କି ନି? ହଏ ଗୋ, ମୁଇଁ କହେନି ବୋଲି ସିନା ଆମେ ନେଇକି ଯାଇଥିଲେ। ତମକୁ ତ କହେନି, ଚାଲ ନାଇଁ ଯିମା ଚାଲ ବୋଲି, ତମେ ମାନଲ କାଁ? ତୋତେ ଲକ୍ଷ୍ମୀ ବସ୍ରେ ତୋତେ କହିଥିଲି ଯିବୁ ବୋଲିକିରି ମୋର୍ ଗାଡ଼ି ଗାଡ଼ି ଥାଇକି ମୁଇଁ ଲକ୍ଷ୍ମୀ ବସ୍ରେ ଯିମି କାଁ? ଇ କାଏଁ ଯେ ମୋର୍ ଗାଡ଼ିରେ ବସବା ମତେ କହ, ହାଁ? ହବ? ଏ ବା, ଏ ବା, ମୁଇଁ କହେନି। ମୋର୍ ଗାଡ଼ିରେ ବସୁଛୁ ତୁଇ, ହାଁ? ତୋର୍ କେନ୍ ଘଇତା ମାନକୁ ଗାଡ଼ିରେ ବସୁଛୁ, ହାଁ? ନା ଗୋ, ମୁଇଁ କହେନି ବୋଲି ସିନା ଗୋ ନେଇକିରି ଗଲେ। ମୋର୍ ବୁଆର ଘରୁ ମୁଇଁ ଗାଡ଼ି ଆନତିନି ହେଲା। ତୋତେ ମୁଇଁ ବି ଗ୍ରୁପ ଉଠେଇକିରି ସମସ୍ତ କରୁଛେ, ତମେ ଏକଲା ନାଇଁ ସେ। ହବ? ଏ ବାବା, ନାଇଁ, ଏ ବାବା। ଛାଡ଼, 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 ଛାଡ଼। ଏ ବାବା। ହାଁ? କାକି, ମୁଇଁ ଘରେ ନାଇଁ ଥିଲା ବେଲେ କିନି, ଇ ତମର୍ ପୁଅ କିନି, ମୋର୍ ଗାଡ଼ିରେ ବସେଇକିରି ମୋର୍ ମାଇଝିକେ ନେଇଛେ। ମୁଇଁ ତମର୍ ଗାଡ଼ିରେ କେବେ ବସି? ତମର୍ କେନ୍ ଜିନିଷ୍ ମାଗି ଯାଏସି? ନାଇଁ। ନାଇଁ, ଧର୍ ରେ ହାତ୍ ମୋର୍। ନାଇଁ, ଶୁନ ଗୋ, ଏମାନଙ୍କର କଥା କାକି। ବାବୁ, ଇମାନେ ଯାହା କହୁଛନ୍, ଏଟା ସତ୍ କଥା କହୁଛନ୍? ନାଇଁ ଗୋ ମା, ମୁଇଁ ଘରେ ପଢୁଥିଲି, ହେ ମୋର୍ ବହୁ ଘରେ ତ ଡାକିଲେ, ଘିଚି ଘିଚି ନେଲେ ମତେ ଚାଉଲ୍ ନେଇଯିମା ବୋଲିକିରି। ଆରେ ବାବୁ, ତୋର୍ ବୁଆ ନୁ ମାର୍ ଲଢ଼ିକିରି ଆମେ 5000 ଟଙ୍କା ତୋତେ ଦେଲୁ, କଲେଜରେ ନାଁ ଲେଖାଲୁ। ହଁ। ତୁଇ ଲୁକ ରିକ୍ସାବାଲା ହେଇଛୁ ତୁଇ। ହଁ? ହବ କାକି, ଖାଲି ତମେ ଟିକେ କେରେ ହ ଖାଲି, ବୁଝଲ କି ନି? ମୋର୍ ଗାଡ଼ିରେ କେଡ଼େ କାମେ ବସଲୁ କହେବୁ ହେଲା? ପରେ କହିଲେ ଯେ କାନୁ ବସଲି। କହିଦେଲା ଯେ ବୋଲେ ତୁଇ ମୋର୍ ଗାଡ଼ିରେ ବସବୁ କାମ, ହାଁ? ମୁଇଁ ଜାନିଥିଲି ତୁଇ ଏନ୍ତା କରବୁ। ମତେ ଆର୍ ନା ବସେ। ଛାଡ଼ ତ ରେ, ହାଁ? ତୋର୍ ବୁଆ ଜାନଲେ ବୋଲେ ଏଇଟା ତୋତେ କେନ୍ତା କରବି ଜାନଛୁ? ତୋର୍ ବୁଆ ଜାନଲେ। ତୋର କେନ୍ତା ନା ମୁଇଁ ନାଇଁ ଜାନି ହେଲା। ଏ, ଶ୍ରୀଧର, କାଁ ହେଲା ବୋ, ମାଡ଼ ଧର ଲାଗୁଛ? ମୁଁ ଗାଁ ଭିତରୁ, ଏ, ଶ୍ରୀଧର, କାଁ ହେଲା ମାଡ଼ ଧର ଲାଗୁଛ? କାଣା କହେମି କାକା? ହଁ। ତମର୍ ଘରକେ ମୁଇଁ କେଭେ ଯାଏସି? ନାଇଁ ତ। ତମର୍ ଗାଡ଼ିରେ କେଭେ ମୁଇଁ ଚଢ଼ସି? କେଭେ ନାଇଁ। କେଭେ ତୁନ୍ ମାଗି ଯାଏସି? ନାଇଁ। ତୋର୍ ପୁଅ କେଡ଼େ କାମେ ମୋର୍ ଗାଡ଼ିରେ ବସଲା ଖାଲି କହ। ର, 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 ମୁଇଁ ପଚରଉଛେଁ ଟିକେ ର। ପଚରା ହେଲା। ଆରେ, ସେ ଯେନ୍ 5000 ଟଙ୍କା ଯେନ୍ ଧାନ ବିକିଥିଲା, କାଁ କଲୁ ସେ ପଇସା? କାଁ କଲା? ହଁ? କଲେଜ ଥି ନାଁ ଲେଖାଲା ମୋର୍ ପୁଅ। ଆରେ ହେ ଲୋକକୁ ବହି ଯେ ପରର ଗାଡ଼ି ଚଲେଇ ତୋ ଲାଗି ଏନ୍ତା ହଉଛେ। ନାଇଁ ପିଟ ଗୋ କାକା, ନାଇଁ ପିଟ। ହଁ? ନା, ତମେ ଏନ୍ତା ହଉଛ ଗୋ। ତୁଇ ପରର ଗାଡ଼ି ଖାଲି ଚଲାବାରଟା ରହୁଛୁ ନା ବୋ, ନାଁ ଲେଖାଇ ନେଇଛୁ। ଆସ, ଦୁଇ ମା ପୁଅ ଘରକେ ଆସ। ବହୁ କୁଟମି ନାଇଁ। ଆସ, ଆଜି ଘରକେ ଆସ, ସୁରପା। କାକା, ହଁ। ଶୁନ୍। ଦେଖ, ମୋର୍ ଗାଡ଼ି ଚଲେଇକି ନେଲା। ହଁ। ଇଟା ଭଲ୍ କାମ୍ ନାଇଁ ହେଲା। ଦେଖ, ମୁଇଁ ପରାର୍ କାହାର ଗାଡ଼ି ବି ନାଇଁ ଚଲାସି, ଜାନିଛୁ? ନାଇଁ, ହଁ, ଜାନି। ହଁ? ହଁ। ତୁଇ ମତେ ନାଇଁ ଛିଁ ହେଲା। ତୁଇ ପାଇଲୁ ଇତାକେ। କେନ୍ତା କଥା କହୁଛ ବା? ମାରମି ଯେ କିନି। ପାଇଲୁ? ମୋର୍ ଗାଡ଼ି ଯାଉଛେ ଧୁଇମି ଏଛେନ୍ ହେଲା। ହଁ। ମୁଇଁ ତାକେ ରଖେ ନାଇଁ ହେଲା। କେନ୍ତା ହଉ গে? ବେଲଟା ମାଲା ବାଗିର୍ ମାରି ନେମି ନାଇଁ ସୁର୍ ପାଇବାର୍। ଯା, ସମଲା, ହେଲା କାଁ? ଯେତେ ମନା କଲେ, ଯା ଘରକେ ଯା। କାଟା କେ ଯେ। ଲକ୍ଷ୍ମୀ ଭୁଲିଆ ଗାଡ଼ି। ହୟ ଗୋ, ମୀରାର ବାପା, ଶୁନ। ଶୁନ ତ ଗୋ, କାଏଁ ଯେ ତମେ ଏନ୍ତା ହଉଛ କୁହ ତ? କାଏଁ ଯେ ଏନ୍ତା ହଉଛ? ରହିଥା ଏଠାନେ ତୁଇ ଥା। ଇ ମନୁଷଟା ପାଗଲ ପୁଗଲା ହେଇଗଲାନ କେଁ? ହଁ। ଅଦର କୁଲିଆ ଲୁକ୍ ମାନେ ମୋର୍ ଗାଡ଼ିରେ ବସୁଛନ୍। ହଁ? ମୋର୍ ଶଶୁର ଦେଖଲେ କାଁ ବଲବା ଇଟା ମତେ? କେଭେ କାହାରିକେ ମୋର୍ ଗାଡ଼ି ଛି ନାଇଁ ଦେ। ହେ ଗିରି, ତୋର୍ କିନି ରହିଥା। ତୁମେ ଇଟା କାଁ କରବ? ଧୁପକାଡ଼ି ଦେମି। ନା ହେଲା ଲୁକୁ, ନା ହେଲା ଲୁକୁ ଗାଡ଼ିରେ ବସଉଛୁ ତୁଇ। ପାଗଲ ହେଲ କାଁ ଗୋ? ତୁଇ ବି ଯା। ଏ ମା, ମୁଇଁ କାହିଁ ଯିମି ଗୋ? ଆ। ଏ ମା, ଗାଡ଼ି ନଉଛ, ରୁହ ଗୋ, ରୁହ। ଆର୍ କାହାର ଘରକେ ଗଲୁ ଆର୍ କାହାର ଗାଡ଼ି ମଟର ଚଲାଲୁ ଆର୍ ରିକ୍ସା ଏନ୍ତା ବହିଲୁ। ସୁର୍ ପାଇବୁ ବୁଝଲୁ କାଁ? ଇଏ ବି ତୋର ଏ ବୋହୁ ଘରେ କହେଲେ ବୋଲି ଯାଇଥିଲି ମୁଇଁ। ହଁ, ବୋହୁ ଘରେ। କେନ୍ତା ସଲକାଇ ନାଇଁ ପାରଲେ ସିନା? ତୋର ଦଦା କେନ୍ତା ହାନୁଥିଲା, ମୁଇଁ ନାଇଁ ପହଞ୍ଚିଥିଲେ କିନି? ଫେର୍ ଇ ତ, ଇ ତାର୍ ଲାଗି ଏନ୍ତା ହଉଛେ। ବୁଝଲୁ କାଁ? କାଁ ହେଲା? ଛୁଆ ଲୁକ ଥରେ ଭୁଲ କରିଦେଇଛେ, ଆର୍ ଭୁଲ ଥରେ ଭୁଲ କଲେ ହେ କେନ୍ତା ରାଗିଟା ତୁମେ ନୁହେଁ ଜାନ। ଯେନ୍ ମେର୍ହା ଧରିଥିଲା ପାରରେ ତୋର ମୁଡ ଫଟେଇଥିବା। ଏବେ ଦିନେ ଗୁରୁବାର ଦିନେ 400 ଟଙ୍କାର ସେଉ ଅଙ୍ଗୁର ଖାଇଥିଲା, ଜାଣିଛୁ କି ନି? ଆର୍ ବିଡ଼ି କୋଠା କୋଠା କରି ପିଇସି। ପଗଲିଆର ନିକେ ବିଡ଼ି ତାକା ବି ନାଇଁ ମାନବାର, ବୁଝଲୁ କାଁ? ଏ ମା, ଛାଡ଼ ଗୋ, ଛାଡ଼। ଏ ମା। ହୋ ବାବା, ଫେର୍ କାହିଁ ପଲେଇ ଆଇଲ ହୋ ତମେ? ଫେର୍ ଝାମେଲା କରି ଆଇଛ କାଁ ବୋଲିଆ? କାକା, ମୋର୍ କଥା ତ ତୁଇ ଜାନିଛୁ, ମୁଇଁ କେଡ଼େ ଖରାପଟା ଆର୍ କେଡ଼େ ପାଗଲଟା ଯେ। ଯେହେତୁ ତୋର୍ ପୁଅ ମୋର୍ ମାଇଝିକେ ମୋର୍ ଗାଡ଼ିରେ ବସେଇକି ନେଲା, ପାଏଲା ଆଇଠାନୁ। ପାଏଲା ଏଟାକେ ହେଲା। ସମଲା, ସମଲା, ହେ ଟୁକେଲକେ ରଖ ହେଲା, ଗାଡ଼ି ବି ଚଲାଲୁ ଆର୍ ଟୁକେଲକେ ବି ରଖ। ବୁଝି ପାରଲୁ କାଁ? ହବ ଦାଦା, ମୁଇଁ ଯଦି ବୋହୁ ଘରକୁ ବସେଇକି ନେଲି ତୋତେ ଏତେ ବାଧଲା ବଏଲେ, ତୁଇ ବୋହୁ ଘରକୁ ଆନି ଛାଡ଼ିଛୁ ବଏଲେ ତୋର୍ ଗାଡ଼ିଟା ବି ଆନବୁ ଯା, ବୋହୁ ଘରକୁ ବି ରଖମି ଆର୍ ହେ ଗାଡ଼ିକେ ବି ରଖମି। बात तो सही है। ମୋର୍ ଗାଡ଼ିକେ ମୁଇଁ ଧୁଇ ସାଇଲିନ, ଧୁପଖାଡ଼ି ଧୁପଖୁଡ଼ି ଦେଲି, ଆର୍ ମାଇଝିକେ ତୋର୍ ଆନି ଛାଡ଼ିଛେଁ। ମୋର୍ ଗାଡ଼ି କେତେବେଲେ ଶୁଦ୍ଧ ହେଇସାରଲାନ। ହେନ୍ତା ଗୋ ବୋହୁ, ଆସ ତ। ଯା, ଡାକଲାନ। ଯା ରେ। ଏ, ଠିଆ ହ ତ। ଠିଆ ହ। କାଁ ହେଲା? ଇବା କାଁ କରବା ବୋ, ଠିଆ ହ ବଏଲା। ଇବା। ଏ ବିଲା, ରୋ, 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 କନା, ଆଇ ରେ ବୋ। ଦେଖୁଛୁ? କାଣା ହଉଛି ରେ, କାଣା କାଣା କରୁଛୁ? ଦାଦା, ତୁଇ ଯେନ୍ତା ତୋର୍ ଗାଡ଼ିକେ ନେଇକିରି ଧୁଇକିରି ଶୁଦ୍ଧ କଲୁ କି ନି, ମୁଇଁ ବି ବୋହୁ ଘରକୁ ଗୁଦେଇକିରି ଶୁଦ୍ଧ କରିଦେଇଛେଁ। ଏଛେନ୍ ତୁଇ ନେ।